ଚିକେନ ପାର୍ଟି କରୁଥିସୁଁ ଆର୍ ଏନ୍ତା କାଣା ହେସି ଯେ ଇମାନେ ଉଣ୍ଡି ଉଣ୍ଡି ହସୁଥିସନ୍। So hello guys, welcome back to my mini vlog. ବହୁତ ଦିନୁ ପାର୍ଟି ଗୁଟା ନାଇଁ କରିଥି ବୋଲେ ଆଜି ଗୁଟେ ପାର୍ଟି କରିଥିସୁଁ, ହେଥିର୍ ଲାଗି ମୁଇଁ ସେ ଜାଗାକେ ପଲେଇ ଆଏସି। ବାକି ମାନେ ଇନକେ ଆଘରୁ ପଲେଇ ଆଇଥିସନ୍, ମୁଇଁ ଏକା ଲେଟ୍ କେ ଆଏସି। ଇନେ ଯେ ସବେ ଯାହାର ଯାହାର କାମ ନେ ଲାଗି ପଡିଥିସନ୍। ଇନେ ଇ ବାବୁ ଅଟା ଚିଟକୁଥିସି, ଆର୍ ଇ ମାନେ ପିଆଜ ଟମାଟର କାଟୁଥିସନ୍, ଆର୍ ଇ ବାବୁ ବସିଥିସି ଆର୍ ମୁଇଁ IPL ଦେଖୁଥିସି। ଆରୁ ଆଜି ଯେନ୍ଟା କି CSK ଭର୍ସେସ ମୁମ୍ବାଇ ର ଥିସି। ଆରୁ କେ କେ IPL ଦେଖସ ଆର୍ କେନ୍ କେନ୍ ଟିମ୍ କେ ସପୋର୍ଟ କରସ ଯେ କମେଣ୍ଟ କରବ। ଆକ୍ଚୁଆଲି ଆମେ ଚିକେନ ଫିକେନ ଆଘରୁ ଆନିଥିସୁ ନା ବୋଲେ ଏଟା ଚୁହ୍ଲା ଜଲାବାର ଲାଗି କାଠ ମାନେ ରେଡି କରୁଥିସନ୍। ଆର୍ ଇ ବାବୁ କେ ଦେଖ, ହେତେ ଛୋଟ ବାଡ଼ି କେ ବି ଅଲା ଜିଆ ହେଇ କରି ଭାଙ୍ଗୁଛନ୍। ତାପରେ ଚିକେନ ରାନ୍ଧବାର୍ ଲାଗି ଚୁହ୍ଲା ଚୁଲି ବି ଜଲେଇ ଦେସୁଁ। ବାକି ଗୁଟେ ପାକେଟ ଅଟା ଆମକୁ ନାଇଁ ହୁଏ ବୋଲେ କରି ଇମାନେ ଆଉ ଗୁଟେ ପାକେଟ ଅଟା ଚିଟକିସନ୍। ଇ ମାନେ ତ ଅଟା ଚିଟକୁଥିସନ୍, ବାକି ଇ ବାବୁ କାଏଁ ଯେ କାନ୍ଦୁଥିସି ତ କେ ଜାନେ। କାର୍ ଘର୍ ରେ ଏଟା? ତାପରେ ଇଆଡ଼େ ଚିକେନ ରାନ୍ଧବାର୍ ବି ଷ୍ଟାର୍ଟ କରିଦେସୁଁ ବୋଲେ ଇଆଡ଼େ ଇ ମାନେ ଅଟା ବେଲବାର୍ ନେ ଲାଗି ପଡ଼ସନ୍। ଜଣେ ଚିଟକୁଥିସି, ଦୁଇ ଜଣ ବେଲୁଥିସନ୍ ଆର୍ ଜଣେ ସେକୁଥିସି। ଆର୍ ଇତାକେ ଦେଖ, ଯେଭେ ରୁଟି ବନାଲେ ଇ ଏକା ରୁଟି ସେକସି। ଆର୍ ଇତାକେ ଦେଖ, କେଭେ ରୁଟି ନାଇଁ ବେଲା ଲୋକ୍ ଆଜି ରୁଟି ବେଲି ଆଇଛେ। ତାପରେ ଚିକେନ ରୁଟି ସବୁ ହେଲା ପରେ ଅଲଗା ଜାଗା ଗୁଟେ ଧରିକରି ଯାଏସୁଁ ଖାଇବାର୍ ଲାଗି। ଇନେ ଚଘବାଟା ଥିସି ବୋଲେ ମୁଇଁ ଆଘରୁ ଚଘି କରି ଜୁଗିଥିସି। ବାକି ଇ ଚଘୁଛେ ଯେ ଅମର ଧରଲା ରୁଟି କେ ଲାତ ମାରି ଦେବାର ବେଲ୍ ନାଇଁ। ଦେଖ ରେ, ରୁଟି ସରେ ଦେଇଥିଲୁ ନ, ଦେଖ ତ। ରୁଟି କେ ମାରି ଦେଇଥିଲା ନା। ତାପରେ ଇନକେ ଆସିକରି ଗୋଲ ହେଇକରି ବସି ପଡସୁଁ ଖାଇବାର୍ ଲାଗି। ଆରୁ ଖାଇବାର୍ ଲାଗି କେତେ କେତେ ହେଇଛେ ଦେଖୁଛ ତ? ଦେଖ, 10-12ଟା ରୁଟି ଆର୍ କେତେ ଚିକେନ ଯେ ଦେଖ। ତାପରେ ସବେ ଖାଇବାର୍ ନେ ଲାଗି ପଡସୁଁ। ଆର୍ ଇ ବାବୁ କେ ଦେଖ, ରୁଟି କେ ଜଙ୍ଘେ ରଖିକରି ଖଉଛେ। ଆରୁ ଇତାକେ କ୍ୟାମେରା ଅନ୍ କରି ଡାକସି ଯେ ଆଉ ଗୁଟେ ପିଲା କେନ୍ତା ହସସି ଦେଖ। ଏ ଦେଖ। ଆରୁ ଇ ମାନେ ଯେନ୍ଟା କି ଆମର ପର୍ସନାଲ କଥାରେ ହସୁଥିସନ୍, ଯେନ୍ଟା କି କହି ନାଇଁ ହୁଏ, ବାକି ଇମାନଙ୍କର ହସବାଟା ଶୁନେଇ ଦଉଛେ। ଇ ତ ପୁରା ଅଲାଜିଆ ହେଇକରି ହସୁଥିସି। ତାପରେ ଗଞ୍ଜ ଡେକଚି ଧୁଇ ଧୁଆ କରି ଘରକେ ଯାଏସୁଁ। ତ ଆଜି ଲାଗି ଏତେ ଗାଇସ୍, ମିଲମା ନେକ୍ସଟ ଭ୍ଲଗ ନେ।